ତ ହ୍ୟାଲୋ ଗାଇସ୍, ତ ଆମେ ଇଟା ଆସିଛୁଁ ବେଲଖଣ୍ଡି। ଦେଖ, ମନ୍ଦିର ଦେଖମା ଏବେ। ତ ଇଟା ନୟାଦ। ତ ଇଟା ଆମେ ଯାଉଛୁଁ ମନ୍ଦିରକେ, ନଡ଼ିଆ ଘିନମା ସେନ ଆଗକେ ଗଲେ। ମନ୍ଦିର ଗେଟ୍ ସାମନାନେ ସିଆଡ଼େ ନଡ଼ିଆ ଦୁକାନ ମାନେ ଅଛେ, ଘିନମା ଆର୍ ଯିମା ମନ୍ଦିର। ଚାଲ ଆଗକେ ଯିମା। ତ ଇଟା ଆମର୍ ଡ୍ରାଇଭର ବୁବା ଯାଉଛନ୍ ଆମର୍ ସାଙ୍ଗେ, ଆମର୍ ଭଞ୍ଜା ଇଆଡ଼େ ପଲେଇ ଆସିଛନ୍। ଯାଉଛୁଁ ଇଟା ଆମେ। ବୋଲବମ୍ ଦଲ ଭାଇ ମାନେ ଦେଖୁଛ, ତାକର ମହିମା ଇନ। ଦେଖ, ନଲେ ନ ଗୋଡ଼ ହାତ ମାନେ ଧଉଥିଲେ। ତ ଇଟା ଆମର୍ ଦୁଇଟା ଭାଇ ନଡ଼ିଆ ଘିନିକିନା ଆସିଛନ୍, ଆର୍ ଡ୍ରାଇଭର ବୁବା, ସେନ ଡ୍ରାଇଭର ବୁବା କଥା ହଉଛନ୍। ଯିମା ଏବେ, ଚାଲ ମନ୍ଦିର ଆଡ଼େ। ହଁ, ଭଞ୍ଜା। ତ ମନ୍ଦିରର ଗେଟ୍ ଏଇଟା ଦେଖନ୍। ଆମେ ଦୁଇଟା ଭାଇ ଆଗକେ ଗଲେ ନା, ତ ଆମେ ଏଇଟା ଯିମା ଏବେ ପଛ୍ ଆଡ଼େ। ଚାଲ, ଦୁକାନ ମାନେ ଦେଖାମା। ନଡ଼ିଆ ଦୁକାନ, କଦଲୀ ଦୁକାନ ମାନେ ଏଇଟା ସବୁ କିଛି ଏଇଟା ଅଛେ। ଚାଲ, ସିଆଡ଼େ ଯିମା, ଲାଇନ୍ ମାନେ ଲାଗିଛନ୍, ଦେଖୁଛନ୍। ଲାଇନ୍ ଲାଗି କରି ଏକା ଯିବାର ପଡୁଛେ ମନ୍ଦିର ଭିତରକେ। ଶିବ ମନ୍ଦିର ସେ ସାଇଡ୍ ନେ ଅଛେ, ଦେଖନ୍। ଲାଗିଛନ୍ ଲାଇନ୍ ଯେନ୍ ହିସାବେ ଦେଖୁଛନ୍। ଏଇଟା ବି ବୋଲବମ୍ ଅଛନ୍। ତ ଏଇଟା ସବକର୍ ଭିତରେ ଆମେ ଏଇଟା ଲାଇନ୍ ଲାଗିଛନ୍, ସବୁ ଲୋକ୍ ଲାଗିଛନ୍। ଏଇଟା ଆମେ ପୁରା ପଛଆଡ଼େ ଅଛେ ନା। ଦେଖୁଛନ୍, ଏଇଟା ମନ୍ଦିର ଭିତରେ ଅଛେ। ଦେଖୁନ୍, ସବୁଆଡ଼େ ଲୋକ୍ ଯେତ୍କି ଅଛନ୍, ଭିଡ଼୍ ଯେ ପୁରା। ମନ୍ଦିରର ଗେଟ୍ ଇଟା। ଲାଇନ୍ ଲାଗିଛନ୍, ଦେଖ, ପୁରା ଜବର ଭିଡ଼୍ ଅଛନ୍। ତ ଦେଖ, ବେଶୀ ଭିଡ଼୍ ଅଛନ୍ ଇନ। ଦେଖ, ଜବର ଭିଡ଼୍ ଅଛନ୍ ପୁରା। ପହରି ମଣ୍ଡପ ଇଟା। ପହର ହେସି। ତ ଇଟା ଆମେ ବି ଲାଇନ୍ ଲାଗିଛୁ, ପୁରା ସବକର୍ ମଝାନେ ଇଟା ଆମେ ଅଛୁ। ଇଟା ସବୁ ପୁରା ଲାଗି ଦିଛନ୍ ଲାଇନ୍। ଦେଖ, ଇଟା ଆମେ ମାନେ ନା ପୁରା, ତ ଇଟା ମନ୍ଦିର ସାମନାନେ ଏଖା ଅଛୁ ଆମେ। ମନ୍ଦିରକେ ପୁରା କିନ୍ଦ୍ରି କରି ଯିବାର ପଡୁଛେ, ଭିଡ଼୍ ନେ ପୁରା ଲାଇନ୍ ଲାଗିକିନା। ତ ଇଟା ଲାଇନ୍ ଲାଗିଛୁ ଆମେ, ଇଟା ମନ୍ଦିରକେ ନାଇଁ ଯିବାର ତା, ସବୁ ଲୋକ୍ ପୁରା ଲାଇନ୍ ଲାଗିଛନ୍ ଦେଖୁଛ। ଆମର୍ ଦଲ୍ ଇଟା ପଛାଡ଼େ ଲାଗିଛୁ। ତ ମଝିନେ ହେଇଗନୁ ନା ଆମେ ବି। ତ ବେଶୀ ଭିଡ଼୍ ଅଛନ୍ ଇଟା ଦେଖ, ଆମକେ ବି ପୁରା ଲେଟ୍ ଲାଗିଯିବା ମନ୍ଦିରକେ ଯିବାର ଲାଗି। ଇଟା ଶିବ ମନ୍ଦିର ଦେଖୁଛନ୍। ନୂଆ ମନ୍ଦିର ବନୁଛେ ଏଟା। ଲାଇନ୍ ଭାଙ୍ଗିକିନା ଦେଖ। ଦେଖୁନ୍, ଲୋକମାନେ ଗଛ ତଲେ ତଲେ ଅଛନ୍, ସବୁଆଡ଼େ ପୁରା ଅଛନ୍। ହଁ, ସବୁଆଡ଼େ। ତ ଇଟା ଆମେ ପହରି ମଣ୍ଡପ ଭିତରେ ଅଛୁ। ସେଇଟା ମା ତାରିଣୀ ମନ୍ଦିର। ତ ଇଟା ଆମେ ପହରି ମଣ୍ଡପ ଭିତରେ ଅଛୁ। ମାନେ ପୁରା ଦେଖୁନ୍। ତ ଇଟା ଶିବ ଭଗବାନର ସଣ୍ ଏ, ସବୁ ଲୋକ୍ ପୂଜା କରୁଛନ୍। ଦେଖ, ଇଟା ଦୁକାନ ମାନେ, ନଡ଼ିଆ ଦୁକାନ ସବୁ ଅଛି ଇନ, ପୂଜା ସାମଗ୍ରୀ ଦୁକାନ, ସବୁ କିଛି ଇନ ମିଲସି। ଦୁକାନ ମାନେ ଦେଖ। ତ ବାହାରକେ ପଲେଇ ଆସ୍ନୁ ଇଟା ଆମେ। ଦେଖ।